ତ ନମସ୍କାର, ଆଜକା ଫେର୍ ଗୁଟେ ନୂଆ ଭିଡିଓକେ ସ୍ୱାଗତ। ତ ଆଜ୍ ଆମେ ସକାଲୁ ସକାଲୁ ଆଜକା ଆମେ ଭେଡ଼ି ବାର୍କେ ପଲେଇ ଆସ୍ଲୁନ। ତ ଆଜ୍ ଭେଡ଼ି ଆଜକା ତୁଲୁଛୁଁ। ତ ଦେଖମା ଆଜକା କେନ୍ତା ଫଲିଛେ। ତ ଆଜକା ଦେଖୁନ୍, ଇଟା ଭେଡ଼ି, ଇଟା 4 ନମ୍ବର ଇଟା ତୁଲା ହଉଛେ। ତ ଭେଡ଼ି ଆଜକା ଦେଖୁନ୍ କେନ୍ତା ବଡ଼୍ ବଡ଼୍ ହେଇଗଲାନ। 3 ଦିନ୍ ଗ୍ୟାପ୍ ଛାଡ଼ି ଦେଇଥିଲି ମୁଇଁ। ତ ଆଗ୍କେ ଥଣ୍ଡା ଆସିଯାଉଛେ, ତ ଭେଡ଼ି ଟିକେ କମ୍ବା। ତ ଏଛେନ୍ ଇ ଲେଖେ ଫଲୁଛେ ଇଟା। ତ ଇ ସାଇଜ୍ ବଢ଼ି ଯାଇଛେ। ତ 3 ଦିନ୍ ଗ୍ୟାପ୍ ଛାଡ଼ି ଦେବାର୍ ଟିକେ ବେଶୀ ବଡ଼୍ ହେଇଯାଉଛେ। ଫିର୍ ଭି କଇଁଲି ଅଛେ ନ, ଇଟା ବୁଢ଼ା ହେବାର୍ ନାଇଁ, ଭେରାଇଟି ଭଲ୍ ଅଛେ। ତ ଦେଖୁନ୍ ଭେଡ଼ି କେନ୍ତା ଫଲିଛେ। ତ ଇ ଲାଇନ୍ ଥି କେନ୍ତା ଫଲିଛେ। ତ ସବୁଥି ଭେଡ଼ି ପୁରା ଏଛେନ୍ ଫଲୁଛେ। ତ ଏଇଠି ଦେଖୁନ୍ ତିନିଟା ଭେଡ଼ି ଅଛେ। ତ ଇଆଡ଼େ ବ୍ରାଞ୍ଚ ବି ବାହାରୁଛେ, ଇଆଡ଼େ ନୂଆ ଶାଖା ବାହାରୁଛେ, ଡାହି ମାନେ ବାହାରୁଛେ। ଏଇଟା ଅଛି। ତ ଯେଟା ବାହାରୁଛେ ତ ସେଥି ବି ଭେଡ଼ି ଫଲବା। ତ ଏଇ ଭଳିଆ ଫଲୁଛେ। ତ ଇଆଡ଼େ ତୁଲି ସାରିଦେଲୁନ ଆମେ, ତ ଫୁଲ୍ ବି ଆସୁଛେ। ତ ଏଇ ହିସାବେ ସବୁଥି ପୁରା ବଢ଼ିଆ ହିଁ ଫଲୁଛେ। ତ ଏଖେନ୍ ଇଟା ଭରଦୁରିଆ ଲେଖେ ହେଇଛେ କହେବାର୍ ନା। ତ ଏନ୍ତେ ଗ୍ଲୋଭ୍ ପିନ୍ଧିଛୁଁ, ନାଇହେଲେ ଖୁଜାସି ହାତିରା। ଆଉ ଖରାତେ ତ ତୁଲବାରଟା ବହୁତ ହି ମୁସ୍କିଲ। ତ ଏଇଟା ସକାଲେ ସକାଲେ ତୁଲଲେ ଠିକ୍। ତ ବାହିଁ ଯଦି ଠିକ୍ ସେ ଯଦି ହେଇଥିବା ବୋଇଲେ ଏନ୍ତା ବାହାରବା। ଜକନିଆ ଯଦି ଠିକ୍ ସେ ହେଇଥିବା ବୋଇଲେ ଏନ୍ତା ଗୁଟେ, ଏନେ ଅଛେ ଦୁଇଟା, ତିନ୍ ହେଲା, ଚାର୍ ହେଲା, ସିଆଡ଼େ ଗୁଟେ ଅଛେ ପାଞ୍ଚ, ଏନ ଗୁଟେ ଦିଶୁଛେ ଛଅ। ତ ଛଅଟା ସାତଟା ତକ୍ ଏନ୍ତା ଭେଡ଼ି ଗୁଟେ ଗଛେ ବାହାରବା। ତ ଆଜ୍ ଭିଡିଓ ଏତ୍କି, ନମସ୍କାର। ଫେର୍ ଆଉ ଗୁଟେ ଭିଡିଓ ଫେର୍ ଦେଖମା ଅଲଗା ଦିନ। ତ ଯଦି ଭିଡିଓ ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ଟେ କରିଦେବେ, ଚ୍ୟାନେଲ୍ ଯଦି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ନମସ୍କାର।